ହ୍ୟାଲୋ ଫ୍ରେଣ୍ଡ ମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆମେ ବି ଭଲ୍ ହେଇକିରି ଅଛୁ। ଆଉ ଆଜିର ଭିଡିଓ ଆପଣମାନଙ୍କର ଲାଗି ପୁରା ଗୁଟେ ଖାସ୍ ନିଆରା ଭିଡିଓଟେ ଏ, ଆଉ ବହୁତ ବଢ଼ିଆ ଲାଗ୍ବା ବୋଲି ମୋର୍ ଆଶା ଏ। ଭିଡିଓକେ କଣ୍ଟିନ୍ୟୁ କରୁନ୍, ସ୍କିପ୍ ନାଇଁ କରୁନ୍, ଆଗକେ ଆଗକେ ସବୁ କିଛି ମଜା ଏନ୍ଜୟ ପାଇପାରବେ। ତ ପିକ୍ ଦେଖିକିରି ଜାନି ଯାଇଥିବେ, ଇଟା ହଉଛନ୍ ମିଷ୍ଟର ଭୁବନ ସିଙ୍ଗର, ଯେନ୍ଟା କି ଡିଜେ ବାଲା ବାବୁ ସଙ୍ଗର ଗାନା ଯେନ୍ ଗାଇଛନ୍। ତ ଆଉ ସେ କେନ ରହେସନ୍, ସେ କିଏ, ତାପରେ କିନି ମୋର୍ କାଣା ଲାଗବେ, ସବୁ କିଛି ଇ ଭିଡିଓରେ ଆପଣମାନେ ଜାନି ପାରବେ। ମୁଇଁ ଆପଣମାନକେ ସବୁ କିଛି କହେତେଲ୍ ଯିମି। ତ ଖାଲି ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଦେଖୁନ୍, ଆର୍ ଦେଖ କେତେ ପୁରା ଫୁଲ୍ ଏନ୍ଜୟ କରୁଛନ୍ ସମସ୍ତେ। ତ ଆଜିର୍ ଦିନ ହଉଛେ ଟୁକେଲ୍‌କେ ଚିରକା ପାନ୍ ଗୁଧାବାରଟା। ତ ନଚା ଡେଗା କରିକିରି ଇହାଦେ ଆମେ ବାହାରି ଯିମୁ। ଟୁକେଲ୍‌ର କାଣା କାଣା ରେସମ୍ ଅଛେ ଯେ ସବୁ ଦେଖାମି ଆପଣମାନକେ। ଲାଇଟ୍ ଅଫ୍ କର। ପହେଲା ଦୀପ ତ ଜାଲ ଗୋ, ପୂଜା ପାଠ କର। ବିନା ଦୀପରେ ତମେ କାଣା କରୁଛ? ବିନା ତମେ ପୂଜା କର। ଗାଡ଼ି ଭିତରକେ ଯାଉଛେ, କେନ୍ତା କରି ହାଡ଼ି। ବଂଶୀର। କେତେ ଅଛ ରେ? ଏକ, ଦୁଇ, ତିନି, ଚାରି। ଏଟା ସବ୍ ଆସିଛନ୍। ଏ, ସେ କାଣା ଯେ ଅଟା ନ ରସି ବାନ୍ଧସନ୍ ପରେ? ଅଟା ନୁ ନେ ପାଦେ ଦେସୁଁ, ଗୁଡ଼େ। କେନ ଯେ ଅଟା ନ ଏ ଉନ୍ନିକେ ପକେଇ କରି ଉନ୍ନି ଖାପି କରି ଯିବ। ଛିଡ଼େଇ ନାଇଁ ପାରଲେ ଗୋଡ଼ ଗଲାବୁ ଆର୍ ଗଲାବୁ। ଆର୍ ଟିକେ ଆଗକେ ଘୁଚ ନହେଲେ। ଗାଡ଼ି ନୁ କଥା ନାଇଁ ହେବ। ହାଣି ଫିକବୁ, ଏଟା ସୂତାକେ ଏଟା ଗଲେଇ ଦେବୁ, ଆର୍ ଯେଟା ଫେଲାବୁ, ଗାଡ଼ିନକେ ପଛକେ ନେଲେ, ହେଲା? କେନିକେ ଯିବା? କହିଦେଇଥ, କେନିକେ ଯିବା? Ready, one, two, three. ହଁ। ଜୁହାର କରି କରି ମାଏଟ୍ ଧରି କରି ଚାଲ। ଏକ ମୁହେଁ। ଯେତ୍କି ଆସୁଛି। ବଜା, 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 ବଜା। ଯେନ୍ନୁ ସମ୍ବଲପୁରୀ ବଜା ବାଜସି ସେନ ଅଟା ନାଇଁ ହଲେ ବୋଲି କିଛି ମାନେ ନାଇନ। ନାଇଁ ନାଚଲା ଲୋକ୍ ବି ନାଚି ପକାବେ। ତ ଇନୁ କିନି ସମ୍ବଲପୁରୀ ବଜା ସାଙ୍ଗେ ସାଙ୍ଗେ କିନି ସମ୍ବଲପୁରୀ ସଙ୍ଗ୍ ବାଜୁଛେ, ତ ମୁଇଁ ମ୍ୟୁଟ୍ କରିଦେଇଛେ, କପିରାଇଟ୍ କ୍ଲେମ୍ ହେଇଯିବା ବୋଲିକିରି। ତ ଇଟା କିନି ଚିରୁକା ପାଏନ୍ ପକେଇକିରି ଆସ୍ଲେ, ସମସ୍ତେ ପୁରା ଫୁଲ୍ ଏନ୍ଜୟ କରିକରି ନଚା ଡେଗା କରୁଛନ୍। ଅଜା ନାତେନ୍ ଭିତରେ ବି ଫୁଲ୍ ମସ୍ତି କରୁଛନ୍ ଦେଖ। କିନ୍ତୁ ମୁଇଁ ଇ ଜାଗାରେ ଟିକେ ନାଚି ନାଇଁ ପାରବାର୍। ସତ୍ କହେମି ବେଲେ କିନି ଶେଖର୍ ମୋର୍ ସାଙ୍ଗେ ନାଇଁ ଯାଇଥାଇ, ତ ରୋଶନୀକେ ମତେ ସବୁବେଲେ ଧରବାର୍ ପଡୁଥିଲା। ଆଉ କେତେବେଲେ ବି ନାଇଁ ଉତରୁଥାଇ, ତ ମୋର୍ ପୁରା ପାଗଲ୍ ଲାଗିଯାଏ, ମୁଇଁ କାହିଁ ଆସ୍ଲି ବଲେ, ଆର୍ ମତେ ପୁରା ଟେନସନ୍ ଲାଗିଯାଏ। ମୋର୍ କିନି ୱାନ୍ ସାଇଡ଼୍ ପୁରା କେତେ ପେନ୍ ହେଇଯାଇଥିଲାନ। ତାପରେ ହେନ୍ତା ହେନ୍ତା କରି 2-4 ଦିନ୍ ବିତିଗଲା। ତାପରେ ଆଗ୍କେ ମୁଇଁ କହେମି ଶେଖର୍ କେତେବେଲେ ଗଲେ, କେତେବେଲେ ନାଇଁ। ତ ଦେଖ, ଇଟା ହଉଛନ୍ ଭୁବନ ସିଙ୍ଗର୍, ଆଉ ଇଟା କିନି ମୋର୍ ମାମୁର୍ ପୁଅ, ମୋର୍ ଭାଇ ଏ, ଆଉ ସେ ବରପାଲି ନ ରହେସନ୍। ଇଟା ଆମେ ବିହାଘର୍ ଯାଇଥିଲୁ, ତ ତାକର୍ ସାଙ୍ଗେ ନଚା ଡେଗା ତ କରି ନାଇଁ ପାରି, ବାକି ସତ୍ କଥା କହେମି ବେଲେ ଆମେ ବହୁତ୍ ପିକ୍ ମାନେ ହେଇଛୁ, ଫଟୋ ମାନେ ହେଇଛୁ। ଆଉ ଆଗ୍କେ ଆର୍ ବି ନଚା ଡେଗା ହେଇଛେ, ସେଟା କିନି ପାର୍ଟ 2, ପାର୍ଟ 3 ହିସାବରେ ଭିଡ଼ିଓ ଯିବା। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆରୁ ଦେଖୁନ୍, ଯଦି ଭଲ୍ ଲାଗ୍ବା ବେଲେ କିନି ଲାଇକ୍ କରିଦେବେ, ଆର୍ ନୂଆ ଲୋକ୍ ଦେଖୁଥିବେ ବେଲେ ସବସ୍କ୍ରାଇବ୍ କରବେ। ଭଲ୍ ଲାଗ୍ବା ବେଲେ, ଜବରଦସ୍ତି ନାଇନ। ଗୁଟେ ଗୁଟେ ଭିଡ଼ିଓକେ ବନାବାର୍କେ ଆମକେ ବହୁତ ପୁରା କଷ୍ଟ ଲାଗ୍ସି। ଯେନ୍ ମାନେ ଗୁଟେ ଗୁଟେ ଭିଡ଼ିଓ ବନଉଛନ୍ ସେମାନେ ହିଁ ଜାନୁଥିବେ, ତ ଆମର୍ ଦୁଃଖର୍ କଥା ବୁଝବେ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଏନ୍ତା ଆହୁରି ବି ଭିଡ଼ିଓ ଆସ୍ବା, ତ ଭିଡ଼ିଓ ଭଲ୍ ଲାଗ୍ବା ଆପଣମାନକେ। ତ ଆମେ ଇଟା କେତେ ଫଟୋ ହେଇଛୁ, ତ ମୁଇଁ ଇଟା ଆପଣମାନକେ ସେୟାର କରିଦଉଛେଁ। ଆଉ ମୁଇଁ କିନି ଯେତେବେଲେ ଭଏସ୍ ରେକର୍ଡ଼ ଦଉଛେଁ, ଦେଖ ରୋଶନୀ କେତେ କାନ୍ଦୁଛେ। ତ ହେନ୍ତା କଥା, ଆଜିର ଭିଡ଼ିଓ ଏତ୍କି ଏ ରହେଲି, ଆଗ୍କେ ଆର୍ ବି ନୂଆ ଭିଡ଼ିଓ ଆସ୍ବା ଆପଣମାନଙ୍କର୍ ଲାଗି।